ହାଏ ଗାଇସ୍, ନମସ୍କାର। ଦେଖ, ଆଜି ମୁଇଁ ଏଟା ନୂଆ ଜାଗାକେ ଆସିଛେଁ, ଯେନ୍ଟାକି ରାୟପୁର। ଆର୍ ଇନ ଏଟା ସବୁ କ୍ଷୀରା ବୋଲସନ୍, କ୍ଷୀରା ବେର୍ ବା ଆମର୍ ଓଡ଼ିଆରେ ତାକେ କାକେର୍ ବୋଲସନ୍। ଆର୍ ଆପଣମାନଙ୍କୁ ଇ କାକେର୍ ବି ଦେଖାମି। ଆର୍ ଏଟା ଦେଖୁନ୍, ଏଟା ବେର୍, ଏଟା କାକେର୍ ଲାଗିଥିଲା, ଏଥିଟା ସରିଗଲାନ। ଇ ବେର୍ରେ କାକେର୍ ଲାଗିଥିଲା, ଏଟା ସରିଗଲାନ, ଉଲା ହେଲା। ଆର୍ ଦେଖ, ଖାଲି ବାଉଁଶ ମାନେ ଲାଗିଛେ। ଆଉ ଇ ରାସ୍ତା ରାସ୍ତାରେ ମୁଇଁ ଏଟା ଯାଉଛେଁ, ଆଉ ଆପଣମାନଙ୍କୁ ଦେଖାମି କ୍ଷୀରା କେନ୍ତା ତୁଲା ଯାଏସି। ଆଉ ଇଆଡ଼କେ ଦେଖ, ଏନେ ସାଇଡ୍ରେ ଏଇଟା ଫେରି ପନସ୍ ଲାଗିଛେ, ପଣସ୍ ଗଛ୍ ମାନେ। ତାର୍ ମଝି ମଝି ମାଖନ୍ ଅଛେ। ଏଟା ପନସ୍ ଚାଷ୍ ବି ହେଇଛେ। ଏଇ ପନସ୍ ବି ଏଇଟା ଛୋଟ୍ ଛୋଟ୍ ପନସ୍ ଫଲବା, ଯେନ୍ଟା କି 2 କିଲୋ, 1.5 କିଲୋ ହେତ୍କି ଓଜନର ଏଟା ଏଇ ପନସ୍ ମାନେ। ଏଟା ଦେଖ, ଏଟା ଗୋଟେ ପନସ୍ ଗଛ୍, ଏଟା ପନସ୍ ଗଛ୍। ଆର୍ ଇ ପନସ୍ ଫଲବା, 2 କିଲୋ, 1.5 କିଲୋ ଭିତରେ ଫଲବା ଏଟା। ଏତ୍କିରେ ଦିଆଯିବା। ଆଉ କ୍ଷୀରା ବେର୍କେ ଆପଣମାନଙ୍କୁ ଦେଖାବାର୍ ଲାଗି ମୁଇଁ ଯାଉଛେଁ। ଆଉ କ୍ଷୀରାଟା ଦେଖିବେ, ଏ କାକେର୍ ବୋଲସୁଁ ଆମେ ଓଡ଼ିଆ ସମ୍ବଲପୁରୀରେ। ଆଉ ଏଟା ରେଜା ମାନେ ବି ଆସୁଛନ୍ କାମ୍ କରି କରି। ଦେଖ, ଏଥିରେ। ଆଉ ଏନ୍ତା ନୂଆ ନୂଆ ଭିଡ଼ିଓ ସବୁବେଲେ ଦେଖାମୁ। ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ ଆଉ କମେଣ୍ଟ ମାଧ୍ୟମରେ ଜଣାବେ ଭିଡ଼ିଓ ଯଦି ଭଲ୍ ଲାଗ୍ବା ବେଲେ ଆପଣମାନଙ୍କୁ। ଆଉ ବେର୍ ପାସ୍କେ ପାସ୍କେ ପହଞ୍ଚିବାର୍କେ ଗଲିନ ମୁଇଁ। ବେର୍ର ପାଖାପାଖି ଆସିଗଲିନ, ମୁଇଁ ଦେଖାମି ଆପଣମାନକେ ବେର୍। ଆଉ ଏଟା ଦେଖ, ଟ୍ରାକ୍ଟର ଗୋଟେ ଯାଉଛେ, ଟ୍ରାକ୍ଟର ଲଗେଇବା। ହେଲା, ଏଟା ରେଜା ମାନେ ସମସ୍ତେ ହଉଛନ୍ କାମ୍ କରି କରି। ଏଟା ସମସ୍ତେ ତୁଲି କରି ଆସୁଛନ୍। ଏଟା ଯାଉଛନ୍ ଏବେ। ଆଉ ଆପଣମାନକେ ରାସ୍ତା ରାସ୍ତାରେ ମୁଇଁ ଯାଇକରି କ୍ଷୀରା ବେର୍କେ ପହଞ୍ଚୁଛେଁ। ଦେଖାମି ଆପଣମାନକେ ପୁରା କ୍ଷୀରା କେନ୍ତା ଲାଗ୍ସି। କ୍ଷୀରା ବୋଲେ ଲରିଆ ବା ହିନ୍ଦୀରେ ଏଟାକେ କ୍ଷୀରା ବୋଲୁଛନ୍, ଆମର୍ ସମ୍ବଲପୁରୀ ଓଡ଼ିଆ ଭାଷାରେ ତାକେ କାକେର୍ କହେସନ୍। ଆଉ ଆପଣମାନକେ ମୁଇଁ ସେ ଜିନିଷଟା ଦେଖାମି ଆକ୍ଚୁଆଲି। ପହଞ୍ଚି ଗଲିନ, ଆଉ ବେଶୀ ବେଲ୍ ନାଇଁ ଲାଗେ। ଆଉ କେନ୍ତା ଜାଗାରେ କରାହେସି, କେନ୍ତା ହିସାବେ ଚାଷ୍ କରାହେସି। ଦେଖୁନ୍, ଆମର୍ ଆଡ଼େ ଗୁଟେ ଅଲଗ୍ ପ୍ରକାର ଜଗାସନ୍, ଇଆଡ଼େ ଗୁଟେ ଅଲଗ୍ ପ୍ରକାର ଜଗା ହେଇଛେ, ଯେନ୍ଟାକି ଦେଖ, ଏ ଦେଖି ପାରୁଥିବେ, ଏ ଦେଖ, ଏଟା ହଉଛେ କ୍ଷୀରା ବା କାକିର୍। ଏଟା ଏନ୍ତା ଜଗା ହେଇଛେ। ଏଟା ଦେଖୁନ୍ କେନ୍ତା ଜଗା ହେଇଛେ ଯେ। ଏଟା ସବୁ କ୍ଷୀରା ଲାଗିଛେ, ଏନ୍ତା ଚାଷ୍ ହେଇଛେ। ଦେଖୁନ୍ ଏଟା ଏତେ ବଡ଼ ବେର୍। ଏଟା ସବୁ କ୍ଷୀରା ଚାଷ୍ ହେଇଛେ। ଆଉ ଦେଖ ଏଟା କ୍ଷୀରା କେନ୍ତା ଫଲିଛେ, ପୁରା ଏଟା ଫଲିଛେ ସବୁଆଡ଼େ। ଏଟା ଦେଖ ଏନ୍ତା ଫଲିଛେ ଏଟା ଫଲ୍ ମାନେ, ଏଟା କଷି ଛୋଟ୍ ଛୋଟ୍, ଛୋଟ୍ ଛୋଟ୍, ଛୋଟ୍ ଛୋଟ୍ ଅଛେ। ଏ ଦେଖ, ଏଟା ଫଲିଛେ। ଏଟା କହେସନ୍ କାକେର୍। ଆପଣମାନକେ ଦେଖଉଛେଁ, ଏଟା କାକେର୍ ଦେଖୁନ୍ ଏଟା। ଏଟା ଏନ୍ତା ଲାଗିଛେ। ଏନ୍ତା ସୂତା, ତାର୍, ବାଉଁଶ୍ ସବୁ ଫିଟ୍ ଅଛେ। ପୁରା ଏକ ନମ୍ବର ବେର୍, ପୁରା ସବୁଆଡ଼େ 27 ଏକଡ଼ ଚାଷ୍ ହେଇଛେ, 27 ଏକଡ଼ ପୁରା ଖାଲି କାକେର୍ ଚାଷ୍ ହେଇଛେ। ଇଆଡ଼େ ବହୁତ ବଡ଼ ବଡ଼ ଦେଖ, ଏଟା କେତେ ଫଲିଛେ ଯେ ଦେଖ, ଏ ଦେଖ, ଏଟା ଫଲିଛେ। ହେଲା, ଏଟା ହଉଛେ ରାୟପୁର ଏରିଆ। ଆଉ ରାୟପୁର ଏରିଆରେ ମୁଇଁ ଅଛେଁ। ଆର୍ ଆପଣମାନଙ୍କୁ ଏଟା କାକେର୍ ବେର୍ ଦେଖାଲି। ନୂଆ ନୂଆ ଭିଡିଓ ମାନେ ଆପଣମାନଙ୍କୁ ଦେଖାବାର୍ ଲାଗି ମୁଇଁ ସବୁବେଲେ ଚେଷ୍ଟା କରମି। ଆର୍ ଆପଣମାନେ ମୋର୍ ଭୀମା ଭୋଇ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍ ଆର୍ ସବସ୍କ୍ରାଇବ୍ କରବାର୍ଟା ନାଇଁ ଭୁଲବେ। ନମସ୍କାର।